ହର ହର ମହାଦେବ ଭାଇମାନେ, ଇଟା ଆସିଛୁଁ ଆମେ ଗୁଟେ ସୁଟିଂ କରବାର୍ ଲାଗି, ନୂଆ ସୁଟିଂ। ଆଜ୍ ଦାଦାକର୍ ଭଜନ ଅଛେ ଯେହେତୁ, ଇଟା ଆସିଛୁଁ ଆମେ କଣ୍ଟାମାଲ ମନ୍ଦିର୍କେ। ଗୁଟେ ନୂଆ ମନ୍ଦିର୍ ବନା ହେଇଛେ, ଯେନ୍ଟା ଏବେ ଭଗବାନ ରାମକର୍ ମନ୍ଦିର୍। ଏବେକା ଇଟା ଆମେ ମନ୍ଦିର୍ ସାମ୍ନାରେ ଅଛୁଁ, ଯେନ୍ତା କି ଇଟା ଦେଖିପାରବେ। ଇଟା ହଉଛେ ଆମର୍ ନୂଆ ମନ୍ଦିର୍। ଆଉ ଇଟା ଏବେକା ରିସେଣ୍ଟଲି ନ ବନା ହେଇଛେ, ତ ଇଟା ଆମେ ନୂଆ ଜାଗାକେ ସୁଟିଂ କରବାର୍ ଲାଗି ପଲେଇ ଆଇଛୁଁ ସକାଲୁ ସକାଲୁ ଇଟା ଗାଧି ପାଧି କରି। ଆଉ ଟିକେ ମନ୍ଦିର୍ ବିଷୟରେ ଟିକେ ଯେହେତୁ ଆମେ ନାଇଁ ଜାନି କିଛି, ପଚରି ନେମା ଟିକେ ଆମର୍ ଦାଦାକୁ, ଯେନ୍ ଇନ ଦୁକାନ ଦେଇଛନ୍ ଦାଦା, ଆମର୍ ମନ୍ଦିର୍ ବିଷୟରେ ଟିକେ ଟିକେ କହେବେ କା ଦାଦା। ଇଟା ଆମର୍ ଦାଦା ଯିଏ କି ଦୁକାନ ଦେଇଛନ୍, ଦେଖିପାରବେ ଯେନ୍ତା ତାକର୍ ସବୁ ବିକାବିକି ସାମାନ ପୂଜା ପାତି କରସନ୍ ବୋଲେ। ଦାଦା, ଏଇ ମନ୍ଦିରଟା କେବଠାନୁ ବନା ହେଇଛେ ଆଉ ଇତାର ମନ୍ଦିର ବିଷୟରେ ଟିକେ କହ। ରାମ ମନ୍ଦିର ରାମଲୀଳା ଦିନ ପ୍ରତିଷ୍ଠା ହେଲା। ତାପଛେ ପ୍ରତିଷ୍ଠା, କଲସ୍ ଯାତ୍ରା ସବୁ ହେଲା। ହଁ, ହଁ। ତାପରେ ନାମ 24 ପହଡି ହେଲା। ହଁ, ବୋଇଲେ ଏଇ ମନ୍ଦିରଟା ମାନେ ଯେନ୍ ରାମ ମନ୍ଦିର ବନା ହେଇଛେ, ଇତାର ଉପରେ କାଣା ଟିକେ ଟିକେ ମାନେ ଅଛେ କାଣା? ହନୁମାନ ମନ୍ଦିର, ଶନି ମନ୍ଦିର। ହଁ। ଇଟା ଶିବ ମନ୍ଦିରଟେ ହଉଛେ। ହଁ। ହେବା ବୋଲି କହୁଛନ୍, ଏଇ ଶିବରାତ୍ରିକେ ପ୍ରତିଷ୍ଠା ହେବା ବୋଲି। ହଁ। ବୋଇଲେ ଇନେ ଶିବ ମନ୍ଦିର, ଇଟା ଶିବ ମନ୍ଦିର ବୋଇଲେ କି? ହଁ, ଶିବ ମନ୍ଦିର। ହଁ, ଶିବ ମନ୍ଦିର ବି ଗୁଟେ ହଉଛେ ଉପରେ। ଆମେ କା ଯିମା, ଟିକେ ପରେ କା ଯିମା। ଏବେକା ଟିକେ ରାମ ମନ୍ଦିର ମୁଇଁ ଆପଣମାନଙ୍କୁ ଟିକେ ଦେଖେଇଦେମି କେନ୍ତା ହେଇଛେ ଭିତର, ଆଉ ବହୁତ ମାନେ ବଢ଼ିଆ ଭାବରେ ଡିଜାଇନ କରାହେଇଛେ, ମୁଇଁ ଆପଣମାନଙ୍କୁ ଟିକେ ଦେଖେଇଦେମି ଏବେକା। ଇଟା ଯେନ୍ତା କି ଦେଖି ପାରବେ, ମନ୍ଦିରଟା ବଢ଼ିଆ ସୁନ୍ଦର ଦିଶୁଛେ। ଆମର୍ ଦାଦା ଟିକେ ଘରକେ ଯାଇଛନ୍, ମତେ ଟିକେ ଦୁକାନ ଦେଖୁଥ ବୋଲଛନ୍ ଇଟା। ଆଉ ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଯେହେତୁ ଟିକେ ଜାଣା ବି ଭୁଲ ଭାଲ ହେଇଗଲେ ଆପଣମାନେ ସମସ୍ତେ କ୍ଷମା କରବେ। ଯେନ୍ତା କି ଦେଖି ପାରୁଛନ୍, ମନ୍ଦିରର ଡିଜାଇନ ଏକ ସେ ଏକ ବଢ଼ି ବଢ଼ି କରି କରାହେଇଛେ। ଇଟା ହଉଛେ ଆମର୍ ରାମ ମନ୍ଦିର ଫ୍ରଣ୍ଟ ଲୁକ୍। ଦେଖି ପାରୁଥିବେ ଯେନ୍ତା କି ବଢ଼ିଆ ଦିଶୁଛେ ପୁରା, ଏକ ସେ ଏକ ଡିଜାଇନ ବଢ଼ିଆ ସେ ଅଛେ। ଆସୁନ୍, ଭିତରକେ ଯିମା। ଯେନ୍ତା କି ଦେଖଲେ ରାମ ମନ୍ଦିର କେତେ ବଢ଼ିଆ ଦିଶୁଛେ, ବଢ଼ିଆ ଭାବରେ ଡିଜାଇନ କରାହେଇଛେ ପୁରା ଏକ ଏକ, ମାନେ ସବୁ ହର୍ ଜିନିଷ୍ ରାମାୟଣର ଯାହା ଯାହା ସବୁ ଇନେ ଡ୍ର କରାହେଇଛେ। ଆଉ ବହୁତ ସୁନ୍ଦର ଦିଶୁଛେ ମନ୍ଦିର ଦେଖବାର୍କେ ଗଲେ। ଏବେକା ଆମର୍ ଦାଦା ହେନେ ଦେଖି ପାରୁଥିବେ ଯେନ୍ତା କି, ରହୁନ୍ ଦେଖେଇ ଦଉଛେଁ। ଏ ଦେଖୁନ୍, ତିଲକ୍ କରୁଛନ୍ ଏବେକା। ତିଲକ୍ ସରି ସାରିଲା ପରେ ଆମେ ଏବେକା ସୁଟିଂ କରିଯିମା। ଏଦେ ଆମର୍ ଷ୍ଟାଣ୍ଡ ବି ନେ ରେଡ଼ି ଅଛେ। ଇତାର୍ ପୂର୍ବରୁ ଟିକେ ଦାଦାକର୍ କଥା ହେଇଦମା। ଆଜ୍ ସୁଟିଂ କାଣା କାଣା ଟାଇମ୍ ଟେବୁଲ୍ ଅଛେ, କେନ୍ତା କାଣା ହେଲେ କର୍ମା। ତିଲକ୍ ତ ଫିଲହାଲ୍ ଚାଲିଛେ, ମାନେ ପେଣ୍ଟିଂ ଫେଣ୍ଟିଂ ଯାହା ହେବେ। ରାଧେ ରାଧେ, ରାଧେ ରାଧେ। ହଁ, ଆଜି ପରମ ସୌଭାଗ୍ୟ ଯେ ଆମେ ରାମ ମନ୍ଦିର ବନ୍ଦପଡ଼ା କଣ୍ଟାମାଲକେ ଆସିଛୁଁ। ଆଉର୍ ମନ୍ଦିର ଅତି ସୁନ୍ଦର ହେଇଛନ୍। ପ୍ରଭୁ ଶ୍ରୀରାମ, ଲକ୍ଷ୍ମଣ, ମା ଜାନକୀ, ହନୁମାନ ଜି ବିରାଜମାନ କରିଛନ୍। ଆଉ ବିଶେଷତ୍ୱ ଏଇଟା, ଇ ମନ୍ଦିରର ଚତୁଃପାର୍ଶ୍ୱରେ ଟୋଟାଲ ରାମାୟଣକୁ ଚିତ୍ର କରାହେଇଛି, ମୂର୍ତ୍ତି ଅଙ୍କା ହେଇଛି। ଆଉ ଟୋଟାଲ ରାମାୟଣ, ଆପଣମାନେ ସମ୍ପୂର୍ଣ୍ଣ ରାମାୟଣକୁ ଦେଖିପାରିବେ। ଚରିତାର୍ଥ କରାହେଇଛି ଚିତ୍ର ମାଧ୍ୟମରେ। ଆଉ ବହୁତ ଭଲ ଲାଗୁଛି। ଆପଣମାନେ ଆସୁନ୍ ବନ୍ଦପଡ଼ା ଆଉ ଦର୍ଶନ କରୁନ୍ ମହାପ୍ରଭୁକୁ। ଆମେ ଆଜି ଗୋଟେ କୃଷ୍ଣ ଭଜନ, ଭଗବାନ କୃଷ୍ଣଙ୍କର ଭଜନଟେ କରୁଛୁ। ଆଉ ଭିକ୍ଷା ଦିଅ ଗୋ ବ୍ରଜପୁରବାସୀ, ମା ଯଶୋଦାଙ୍କୁ କୃଷ୍ଣ ଭଗବାନ ଭିକ୍ଷା ମାଗିଛନ୍। ଆଉ ଆଶା କରୁଛେଁ ଆପଣମାନଙ୍କୁ ଭଲ ଲାଗ୍ବା। ଷ୍ଟୁଡ଼ିଓ ସିଆରାମ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆସ୍ବା ଆପଣଙ୍କର ଚ୍ୟାନେଲ୍, ଆପଣମାନେ ତାହାକେ ଦେଖୁନ୍, ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସେୟାର ମଧ୍ୟ କରୁନ୍। ଜୟ ଶ୍ରୀରାମ। ବୋଇଲେ ଯେନ୍ତା କି ଦାଦା କହିଲେ, ଆମର୍ ମେନ୍ ଚ୍ୟାନେଲ୍ ଯେନ୍ଟା କି ଅଛେ ଷ୍ଟୁଡ଼ିଓ ସିଆରାମ ଚ୍ୟାନେଲ୍ରେ ଭିଡ଼ିଓଟା ଆସିଯିବା। ଆମର୍ ଦାଦା ସେଦିନ ଅଛନ୍ ମେନ୍, ଆମର୍ ଯେନ୍ ଗାୟକ ପାରାୟଣ ବି ଗାଏସନ୍, ପାରାୟଣ ସାଙ୍ଗେ ସାଙ୍ଗେ ୟୁଟ୍ୟୁବ୍ ଷ୍ଟୁଡ଼ିଓ ବି ଅଛେ କଟାଭାଡ଼ି ସୋନପୁର। ଆପଣମାନେ ସମସ୍ତେ ଆସିକିରି ସେନେ ଭଜନ ବି ରେକର୍ଡ଼ିଂ କରିପାରବେ। ଆପଣ ମନ ଇଚ୍ଛା ଯାହା ଲାଗଲା, ସମ୍ବଲପୁରୀ ବି ରେକର୍ଡ଼ିଂ ହେସି, ଖାଲି ଭଜନ ହେନ୍ତା ନାଇଁ ହେସି, ପୁରା ଷ୍ଟୁଡ଼ିଓ ଏ ତାର୍ ମାନେ। ଆଉ ବହୁତେ ଭଜନ ବି ରେକର୍ଡ଼ିଂ ହେଇଛେ। ଷ୍ଟୁଡ଼ିଓ ସିଆରାମ ଚ୍ୟାନେଲ୍କେ ଯାଇକରି ଆପଣମାନେ ସେନୁ ଚେକ୍ କରିନେବେ ଆଉ ସବସ୍କ୍ରାଇବ୍ କରିଦେବେ। ଆଉ ଟିକେ ସମୟ ଗଲେ ଆମେ ସୁଟିଂ ଷ୍ଟାର୍ଟ ହେଇଯିବା, ସୁଟିଂ କଲା ବେଲେ ଆମେ ଫେରି ଭେଟ୍ ପଡ଼ମା। ଠିକ୍ ଅଛେ ଗାଇସ୍। ଦେଖଲେ ଯେନ୍ତା ମନ୍ଦିର କେନ୍ତା ବଢ଼ିଆ ସୁନ୍ଦର ଅଛେ। ଆଗକେ ବି ହାରି ମନ୍ଦିର ଉପରକେ ଅଛେ, ଯିମା ଉପରକେ ଯିମା, ଉପରକେ ହାରି ଯିମା, ବଢ଼ିଆ ମନ୍ଦିର ଅଛେ। ବୁଲି କରି ଖାମା। ଏଟା ହଉଛେ ପୁରା ଭିଉ ଇନର୍, କଣ୍ଟାମାଲରେ ଅଛେ ଏଇଟା। ଦେଖୁନ୍, ବଢ଼ିଆ ଭିଉ ଆଉଛେ ଇନେ, ସିନେମାଟିକ୍ ପୁରା ଏକଦମ୍। ଇଟା ଯେନ୍ଟା ହଉଛେ, ଇଟା ଆମର ଗୁଟେ ଶିବ ମନ୍ଦିର ରେଡ଼ି ହଉଛେ, ଯେନ୍ଟା କି ହେଇଯିବା, ଆର୍ କିଛି ଟାଇମ୍ ଲାଗ୍ବା। ଶିବ ମନ୍ଦିରଟା ଚାଲିଛେ କାମ ଏବେକା। ଦେଖୁନ୍ ଯେନ୍ତା କି ବଢ଼ିଆ ହେଇଛେ ଶିବ ମନ୍ଦିରଟା ବି। ମୋରେ ଦାଦା, ଏଟା କେତେ ଟାଇମ୍ ଲାଗ୍ବା ବନାବନିଟା? ଆର୍ କେତେ ଟାଇମ୍ ଲାଗ୍ବା ଏଟା ବନାବନି? ଆଉ 15 ଦିନ ପାଖାପାଖି। ଲାଷ୍ଟ ହେଇଯିବ, ଜାନୁଆରୀ ଲାଷ୍ଟ ହେଇଯିବ। ଜାନୁଆରୀ ଲାଷ୍ଟରେ ମନ୍ଦିର ହେଇଯିବ ଭାଇମାନେ, ଯେନ୍ତା କି ଦେଖୁଛନ୍। ତାପରେ ଆପଣମାନେ ସମସ୍ତେ ଏଇ ମନ୍ଦିରକେ ବି ଦର୍ଶନ କରି ଆସିପାରବେ। ଟିକେ ଆସ୍ମା ଯାଉଁ, ଉପରେ ବି ବଢ଼ିଆ ଜାଗା ମାନେ ଅଛେ ଇନେ, ଖୁବ୍ ସୁନ୍ଦର ହେଇଛେ ଜାଗାଟା। ଟିକେ କର ପାହାଡ଼ ଉପରେ ଅଛେ। ଇଆଡ଼େ ଏଟା ମନ୍ଦିରଟା ଅଛେ। ହଁ, ଦାଦା ମତେ ଡାକଲେ ନା ସିଆଡ଼ୁ ଯିବାର୍ ଲାଗି, ତ ଜାଗାଟା ଜଲ୍ଦି ଦେଖିଦେମା ଆଉ ଫେରି ଫେରି ଯିମା ସୁଟିଂକେ। ଇଟା ଏନୁ ସୋନପୁରରୁ କିଛି ନା ହେଲେ ବି ପାଖାପାଖି 30 କିଲୋମିଟର ହେଇଯିବା। ଆଉ ଇନକେ ଆସବାର୍ ବେକାର ନାଇଁ ଯା, ବହୁତ ବଢ଼ିଆ ଜାଗା ଅଛେ। ଏନେ ପିକନିକ୍ ଫିକନିକ୍ କରବାର୍ ଲାଗି ମସ୍ତ ଜାଗା ଅଛେ, କିନ୍ତୁ ମନ୍ଦିର ଏରିଆ ଯେହେତୁ ପଇସା ଫଇସା ତ ନାଇଁ ଖାଇପାରୁ। ଇଟା ଗୁଟେ ଏନେ ମନ୍ଦିରଟେ, ଆଉ ଗୁଟେ ମନ୍ଦିର ଅଛେ ଦେଖୁନ୍। ଇଟା କାଁ ମନ୍ଦିର ଦାଦା? ହନୁମାନ ମନ୍ଦିର। ହନୁମାନ ମନ୍ଦିର ଗୁଟେ ଅଛେ ଏନେ। ଏଟା ଶନି ମନ୍ଦିର। ଆଉ ସେ ସାଇଡ୍ ଏଟା ଆମର ଅଛେ, ଦେଖୁନ୍। ଇଟା ପହଲା ଆମର ହନୁମାନ ମନ୍ଦିର ଗୁଟେ ଅଛେ। ଭିତରକେ ତ ନାଇଁ ଯାଇ ହୁଏ ଫୋନ୍ ଧରିକିରି। ଆଉ ଏଟା ଆମର ଶନି ମନ୍ଦିର, ତାର ମାନେ ଏନେ ଶନି ମନ୍ଦିର, ତାପରେ ସେ ସାଇଡ୍ରେ ଶିବ ମନ୍ଦିର, ଆଉ ତାର ତଲେ ରାମ ମନ୍ଦିର। ପୁରା ସବୁ ମନ୍ଦିର ଏନେ ଅଛେ। ଆପଣମାନେ ଏନକେ ଆସିକରି ବଢ଼ିଆ ସେ ଦର୍ଶନ ବି କରିପାରବେ। ଯେନ୍ତା କି ଦେଖୁନ୍, ଏଟା ହଉଛେ ଶନି ମନ୍ଦିର ଆମର। ଇଟା ସବୁଆଡ଼େ ମନ୍ଦିରଟା ଅଛେ। ଲେକିନ୍ ଭ୍ୟୁଟା ଏନର୍ ବଢ଼ିଆ ଆସୁଛେ ଗାଇସ୍। ଏଟା ମନ୍ଦିରର ପଛ ସାଇଡ୍‌ଟା, ସିଆଡ଼େ ରାସ୍ତା ଅଛି, ସେନୁ ଆସବେ। ଏଟା ଆମର ସୁଟିଂ ଚାଲିଛେ ଏବେକା। ନାଇଁ, ଦାଦା ଏବେକା ଗାଉଛନ୍, ଆକ୍ଟିଂ ଚାଲିଛେ ଏଟା। ଆମର ଆନିଥିଲୁ ବ୍ଲୁଟୁଥ୍ ସ୍ପିକର ଯେ ଚାର୍ଜ ତ ସରିଗଲା, ଫିଲହାଲ ଚାର୍ଜ ନାଇଁ କରି। ଫୋନ୍ ଏଟା କାମ ଚାଲିଛେ, ଇନ ଫୋନ୍ ଅଛେ, ଇଟା ଗାଉଛନ୍। ଆରେ କ୍ୟାମେରାମ୍ୟାନ୍ ମୁଇଁ ନିଜେ। ଦେଖୁନ୍ ଯେନ୍ତା କି ଚାଲିଛେ ସୁଟିଂ ଏବେକା। ବାର ବାର ଲିରିକ୍ସ ଭୁଲେଇ ଯାଉଛେ। ଆର୍ ଥରେ ନେବାକେ ପଡ଼ବା, ଏଟା 4 କି 5 ନମ୍ବର ଥର ନଉଛୁ ଆମେ ସେ ଗୁଟେ ଲିରିକ୍ସକେ। ଆର୍ ଥରେ ନେବାର୍‌କେ ପଡ଼ବା ଦାଦା, ଆର୍ ଥରେ ନଉ। ପ୍ଲେ କରୁନ୍। ଆର୍ ଥରେ ଏଟା ନଉଛୁଁ ଗାଇସ୍, ଦେଖୁନ୍ କେନ୍ତା ଭାଇମାନେ। ମନ୍ଦିରଟା ଲେକିନ୍ ଲୋକେସନ୍ ବଢ଼ିଆ ହେଇଛେ। ଏଟା ଆମେ ଉପରେ ଅଛୁଁ, ଆର୍ ତଲେ ସେ ରାମ ମନ୍ଦିର। ଏଟା ଗୁଟେ ଶିବ ମନ୍ଦିରଟେ ଚାଲୁଛେ ସାଇଡ୍‌ରେ। ଇଆଡ଼େ ଗୁଟେ ଆଶ୍ରମଟେ ବି ଅଛେ ଗାଁ ସେଇଟା। ତ ଇଟା ଏବେ ଆମର୍ ସୁଟିଂ ସରିଗଲା, ଆଉ ଏବେକା ଘରକେ ଯିବାରେ ବାହାରିମା। ଏଟା ସବୁ ଷ୍ଟାଣ୍ଡ ଫ୍ୟାନ୍ ଏବେକା ଭର୍ତ୍ତା ଭର୍ତ୍ତି ଚାଲିଛେ। ଆମର୍ ଦାଦା ବି ଏବେକା ଡ୍ରେସ୍ ଚେଞ୍ଜ କରବେ। ଆଉ ଦାଦା, ଆଜି ସୁଟିଂ କରିକିରି କେନ୍ତା ଲାଗଲା? କଥା ଲାଗୁଛେ? ବହୁତ ଭଲ ଲାଗଲା, ବହୁତ ଭଲ ଲାଗଲା। ଆଉ ଆଜି ଖୁସିରେ ସମସ୍ତେ ଆମେ ଦୁହି ଭାଇ ଆସ୍ଲୁ। ଆଉ ଇନେ ବହୁତ ଲୋକ୍ ବି ଦେଖୁଥିଲେ। ଆଶା କରୁଛୁଁ ବହୁତ ସୁନ୍ଦର ହେବା, ଆପଣମାନେ ଦେଖିବେ ଆଉ ବହୁତ ଭଲ ଲାଗବା ଆପଣମାନଙ୍କୁ ବି। ଖରା ବହୁତ ହଉଛେ ବାକି ଆଜି। ଖରା ବହୁତ ହଉଛେ। ଟାଇମ୍ ଇଟା 1 ବାଜି ଗଲାନ। ରାଧେ ରାଧେ। ଆମର୍ ଷ୍ଟୁଡିଓ ସିଆରାମ ଚ୍ୟାନେଲ୍‌ରେ ଦେଖିଦେବେ ଭଜନଟା, ବଢ଼ିଆ ଲାଗୁଛେ ଭଜନ। ଆଉ ମନ୍ଦିର ତ ଦେଖିଲେ, ଆଉ କାଣା କହେମି। ଆଉ ଇଟା ଭିକ୍ଷା ଦିଅ ଗୋ ବ୍ରଜପୁରବାସୀ, ବହୁତ ପୁରୁଣା ଗୀତ ଆଉ ବହୁତ ସୁନ୍ଦର ଗୀତ। ଆପଣମାନେ ଦେଖିବେ, ଆପଣଙ୍କୁ ବହୁତ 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 ଭଲ ଲାଗବା। ମୁଇଁ ପାରାୟଣ ଗାୟକ ମଧୁସୂଦନ ଦାସ ଇ ଭଜନକେ ଗାଇଛେ। ଇଟା ମ୍ୟୁଜିକ୍ କମ୍ପୋଜ ବି ମୁଇଁ ନିଜେ କରିଛେ। ଆଉ ଇଥିରେ ମୋର୍ ଭାଇ ଅଜିତ ସୁଟିଂ କରିଛେ। ତାପରେ ମୁଇଁ ନିଜେ ଏକା ଏଡିଟ୍ କରମି। ଆଉ ଏଡିଟ୍‌ରେ ବସ୍ମୁ ଏବେ ଆମେ ଯାଇକିରି। ତାପରେ କାଲି ନହେଲେ ପରଦିନ ଇ ଗୀତ ଆମେ ପବ୍ଲିଶ କରମୁ ବୋଲି ଭାବୁଛୁ। ବୋଇଲେ 2 ଦିନରେ ଗୀତ ମାନେ ଅପଲୋଡ଼ ହେଇଯିବା ୟୁଟ୍ୟୁବରେ ଆଉ ଦେଖିବେ। ହଁ, ଆର୍ ଦିନେ ଅଧେ ଲେଟ୍ ହେଲେ ହେଇପାରେ, କିନ୍ତୁ 2 ଦିନ ଭିତରେ ନିଶ୍ଚୟ ଆମେ ଆପଣଙ୍କୁ ଗୀତ ଦେଖବାର୍। ତ ଆଜି ଲାଗି ଏତ୍କି, ଆଉ ନେକ୍ସଟ ବ୍ଲଗ୍‌ରେ ଫେରି ଦେଖା ହେମା। ସେତେବେଲେ ଲାଗି ରହୁଛୁ। ହର ଜୟ ଜଗନ୍ନାଥ, ରାଧେ ରାଧେ। ତ ଆଜିର ବ୍ଲଗ୍ ତ ଇନେ ନ ଶେଷ କର୍ମା। ଆଉ ଏଇଟା ମୋର୍ ଫାର୍ଷ୍ଟ ବ୍ଲଗ୍, ତ ଯେହେତୁ ଫାର୍ଷ୍ଟ ଟାଇମ୍ ତ କିଛି ବି ଭୁଲଭାଲ ହେଇଛେ କି କାଣା ଗୁଟେ ମିଷ୍ଟେକ୍ ହେଇଛେ ବୋଇଲେ କମେଣ୍ଟ କରବେ। ଆଉ ନେକ୍ସଟ ଟାଇମ୍ ଫେରି ଗୁଟେ ଅଲଗା ଜାଗାକେ ଯିମା, ଫେରି ଗୁଟେ ନୂଆ ସୁଟିଂକେ ଯିମା। ତ ସେତେବେଲେ ତ ଆପଣ ସବକୁ ଗୁଡ୍ ବାଏ, ଜୟ ସିଆରାମ, ହର ହର ମହାଦେବ, ସମସ୍ତେ ଭଲସେ ରହିବେ।